ଉଠ ବେଟି, ଉଠ, ଗୁଡ୍ ମର୍ଣ୍ଣିଂ। ଗୁଡ୍ ମର୍ଣ୍ଣିଂ କହ। ଗୁଡ୍ ମର୍ଣ୍ଣିଂ। ଭୂତ, ଏ ଭୂତ, ଭୂତ, ଗୁଡ୍ ମର୍ଣ୍ଣିଂ କହ। Good morning. Good morning କହଲେ ଚକୋଲେଟ୍ ଦେମି, ଚକୋଲେଟ୍ ଦେମି, ରଖିଛେଁ। ଆଉ କୁରକୁରେ, ଆଲୁ, ଆଲୁ। ଗୁଡ୍ ମର୍ଣ୍ଣିଂ କହ। ଗୁଡ୍ ମର୍ଣ୍ଣିଂ କହ। Good morning. Good morning. Good morning. Good morning. Good morning friends, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ବହୁତ ବହୁତ ଭଲରେ ଥିବେ। ମୋର୍ କବିତା ପଟେଲ, ପଟେଲ ସମ୍ବଲପୁରୀ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଏଟା ବଜିଗଲା ନ 10। ଦେଖୁନ୍, ବାଦଲ ପୁରା ଇଏ କରୁଛେ, ଟିକେ ଟିକେ ବାଦଲ ଢାପିଛେ। ଆଉ ଏଟା ମୋର୍ ମାନେ ଦେଖୁନ୍, ସଇଲାନ ସବୁ କାମ, ଝାଡୁ ପୋଛା ଯାହା ଥିଲା, ଟୋଟାଲ କାମ A two Z ତକ୍। ଆଉ କପଡ଼ା କପଡ଼ି ଆଜକା ନୁହେଁ ସୁଖାଏନ। ଆଉ ଆମେ ଯିମୁ ଆଜକା, ମାନେ ଦୁକାନକେ ବି ଯିମୁ ଆଉ ଅଙ୍ଗନବାଡ଼ି ବି ଯିମୁ। ଅଙ୍ଗନବାଡ଼ି ଇଥି ଲାଗି ଯିମୁ କି ଅଣ୍ଡା ଛତୁଆ ଦେବା ଆମ ନିନିର, ସେଟା ନେଇ ଯିମୁ। ଆଉ ଏଟା ସୁଭଦ୍ରା ଯୋଜନାର ସେ ଫର୍ମ ଦଉଛେ ପରେ, ସେଟା ଆନି ଯିମୁ। ତ ମୁଇଁ ମାଖନ୍ ଶାଗ୍ ଟିକେ ଏଛେନ୍ ରାନ୍ଧମି, ଦାଲ୍ ଭାତ୍ ଖାଲି ଉତରେଇ ଦେଇଛେଁ। ମାଖନ୍ ଶାଗ୍ କେ ପଟାପଟ ରାନ୍ଧି ଦେମି, ତାରପରେ ଏଟା ଲାଡୁ ଆଉ ମୁଇଁ ବାହାରି ଯିମୁ। ତ ଇନୁ ଏଟା ଫଲିଛେ ଦେଖୁନ୍, ଏଟା ଦେଖଉଛେଁ ମୁଇଁ ଆପଣମାନଙ୍କୁ ଜହ୍ନି, ଏ ଦେଖୁନ୍। ତ ଇ ଜହ୍ନିକେ ତୁଲି ଦେସି, ଆଉ ଏଟାକେ ନେଇଯିମି ଏଛେନ୍କା। ଆଉ ଏଟା ମାଖନ୍ ଶାଗ୍ ଦେଇଦେମି, ଭଲ୍ ଲାଗ୍ସି। ତ ଏଟା କେନ୍ତା ଭଲେ ଗୁଟେ ଗଛ୍ ହେଇଛେ ଯେ ଏଟା ଗୁଟେ ଗୁଟେ ଫଲୁଛେ, କେନ୍ତା କେତେ କଷ୍ଟେ। ତ ଇନୁ ବି ଗୁଟେ ଫଲିଛେ, ଏଟା ବି ନେଇ ଯାଏସି ତୁଲି କରି। ତ ଫିର୍ ଭିଡିଓରେ ଆପଣମାନେ କଣ୍ଟିନ୍ୟୁ ଥାଉନ୍, ଆଉ ଭିଡିଓ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, ଆଉ ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଫେର୍ ଆଜିର ଭିଡିଓ ଷ୍ଟାର୍ଟ କର୍ମା, ବିଲକୁଲ ସ୍କିପ୍ ନାଇଁ କରବେ। ଆଜିର ଡେଲି ରୁଟିନ୍ ମୁଇଁ ଆପଣମାନଙ୍କୁ ସେୟାର କର୍ମି। ତ ଚାଲୁନ୍ ଫେର୍ ଷ୍ଟାର୍ଟ କର୍ମା। ରାତିର ପରାଠା ଥିଲା, ତୁଷାର ଡେଡ଼ି ଖାଇ ଖୁଆ କରି ଗଲେନ। ତୁଷାର ଇଟଲି ନେବା ସ୍କୁଲକେ ଟିଫିନ୍, ଆଉ ତାର୍ ଲାଗି ଘିନି ଦେଇଥିବେ ବାହାରେ। ତ ଏଇଟା ମୁଇଁ ସତୁ ଡ୍ରିଙ୍କ ବନେଇଥିଲି, ଆଜକା ଫେର୍ ପିଇ ଦେସି। ତ ତିନିଟା ନ ଜହ୍ନି ତୁଲି କରି ଆନିଛେଁ ଦେଖୁନ୍, ଆଉ ବାକିଟା ଛୋଟ୍ ଛୋଟ୍ ଅଛେ। ଆଉ ମାଖନ୍ ଶାଗ୍ ଏଇଟା ତୁଲି କରି ଆନିକରି, ଧୁଇ କରି ଏଇଟା ଛାନି ଦେଇଛେଁ ଦେଖୁନ୍। ତ ଏଛେନ୍କା ଏଇଟା ରାନ୍ଧମି, ତ ପହଲା ଏଇଟା ଟିକେ ପିଇ ଦେସି, ଗାଧି କରି ଆଇଛେଁ ତ ପିଇ ଦେସି ଟିକେ। କାଣେ ରାନ୍ଧମି କହିକରି ଭାବଲି, ଆଉ ଇଟା ମାଖନ୍ ଶାଗ୍ କେ ହେଲେ ରାନ୍ଧି ଦେସି କହେଲି। ଆଉ ଇଟା ଦେଖୁନ୍, ମାଖନ୍ ଶାଗ୍ କେ ଇଟା ତୁଲି କରି ଆନି ପକେଇଥିଲି ନା, ତ ଇଟା ଗାଧବାର୍ ପହଲା ତୁଲିଥିଲି ତ ଖୁଜାସି ଟିକେ ଟିକେ, ହେଥିର୍ ଲାଗି। ତ ଇନୁ ଇଟା ତୁଲବାର୍ ଭିଡିଓଟା ମୁଇଁ ନାଇଁ ବନେଇନ। ଆଉ ଇଟା ଦେଖୁନ୍, ଆନିକରି ଯେତେକି ଧୁଇ ଧୁଆ କରି ଇଟା ଛାନି ଦେଇଛେଁ। ଆଉ ତାର୍ ପରେ ଇଆଡ଼େ ନନଷ୍ଟିକ୍ କଢ଼େଇରେ ଇଟା ପାଏନ୍ କେ ବସେଇ ଦେଇଛେଁ, ମାନେ ଗରମ ହେଉଥିବା ନ କହିକରି। ତ ଇନୁ କାଟତେଲ୍ ଯାଉଛେଁ, ଆଉ ତାର୍ ପରେ ଏଥି ନନଷ୍ଟିକ୍ କଢ଼େଇଥି ଏଟା ଦେଇତେଲ୍ ଯିମି। ତ ଏନ୍ତା ମାନେ ଜଲ୍ଦି ଜଲ୍ଦି ଇଏ କରି ଦଉଛେଁ, ସବୁକେ କାଟି ସାରି କରି ଏକା ସାଙ୍ଗେ ଦେଇଥିଲେ ବି ହେଇଥିତା। ତ ସିଝୁଥାଉ କହିକରି ମାନେ ହେନ୍ତା କାଟତେଲ୍ ଯାଉଛେଁ, ଦେଇତେଲ୍ ଯାଉଛେଁ। ତ ଇଟା ଲାଡୁ ବି ମୋର୍ ଉଠଲାନ ସେ ହେଲେ, ଆଉ ହେଥିର୍ ଲାଗି ଇଟା ଜଲ୍ଦି ଜଲ୍ଦି ଟିକେ ଇଏ କରିଦଉଛେଁ। ଆଉ ଦୁକାନ ବି ଯିମୁ, ହିଆଡ଼େ ଯିମୁ ବେଲେ ଏଟା ଲେଟ୍ ହେବା, ତ ଜଲ୍ଦି ଟିକେ ରାନ୍ଧି ଦେସି କହେଲି। ତ ଘରର୍ କାମ୍ ବି କେତେବେଲେ ପୁରା ନାଇଁ ସରିନ, ଆଉ ଘାଏ ଟାଇମ୍ ନାଇଁ। ଇଟା ସେଟା କରୁନ୍ କରୁନ୍ ସକାଲେ କେନ୍ତା ଟାଇମ୍ ପୁରା ପାହିଯାଏସି ଯେ ଜଣା ହିଁ ନାଇଁ ପଡ଼େ। ତ ଇନୁ ଦେଖୁନ୍, ଇଟା ଜହ୍ନିକେ ଇଟା ଛାଞ୍ଚି ଦେଲିନ, ମାନେ ପୁରା ଏକଦମ୍ ପତଲା ପତଲା ତ ଥିଲା ଜହ୍ନିଟା। ତ ଇନୁ ଛାଞ୍ଚି କରି ଏଥି ଦେଇଦେମି। ତ ଇଟା ସିଝୁଥିବା ଭଲ୍ କରି। ଇଟା ଟିକେ ନାଇଁ ସିଝିଲେ ମାଖନ୍ ଶାଗ୍‌ଟା ଭଲ୍ ନାଇଁ ଲାଗେ। କୁକର୍ ଥି ବି ସିଝାଲେ ହେସି, ତ ଇଥି ତ ହେଇଯିବା ଘାଏକେ କହେଲି। କୁକର୍ ଥି ଦାଏଲ୍‌ଟା ଅଛେ ନା, ଫେର୍ କେତେ ଖାଲି କର୍ମି କହେଲି, ଆଉ ନାଇଁ ଇଏ କରିନ କୁକର୍ ଥି। ତ ଇନୁ ଦେଖୁନ୍, ଇଟା କାଟିଦେଲି ଜହ୍ନିକେ ଆଉ ଦେଇଦେଲି। ତାର୍ ପରେ ଇନୁ କଡିକେ ଖୋଜୁଛେଁ, କେନୁ ଥିଲା ଯେ ଭିତର୍ ଆଡ଼େ ଟିକେ ରଖିଦେଇଥିଲି ନା, ଭୁଲି ଯାଇଥିଲି ଡବାକେ। ଫିର୍ ଖୁଜବାର୍ ଥି ମତେ 2-4 ମିନିଟ୍ ପଲେଇଗଲା। ତାର୍ ପରେ ଏଟା ଆନିକରି ଏଟା ହିଟେଇ କରି ଦେଇଦେଲି ନା। ତ ପୁରୁଣା କଡି ହେଟା, ମୋର୍ ମା ଘରେ ଦେଇଥିଲେ, ସବୁ ବର୍ଷ ଏନ୍ତା ମାନେ ଦେସନ୍, ତ ହେଟା ଥିଲାନ। ଆଉ ନୂଆ କଡି ଟିକେ ଆନିଥିଲେ ଘିନି କରି ଯେ ହେଟା ସରିଗଲାନ। ତ ଇନ ପାଏନ୍ ଟିକେ ଦେଇଦେଲି, ମତେ କମ୍ ଲାଗଲା, ଆଉ ନୁନ୍ ଦେଇଦେଲି। ଆଉ ଇଟା ବନେ କରି ଟିକେ ସିଝବାର୍ ଲାଗି ଏଛେନ୍ ଛାଡ଼ିଦେମି। ଆଉ ଇଟା ଯାହା ଥିଲା ଇନୁ, ଇ ସାମାନ ସବୁ ଅଲଗେଇ କରି ଏଛେନ୍ ଖାଲି ଖୋଲା କରିଦେମି। ତ ଇନୁ ମାଖନ୍ ଟିକେ ଦେବାର୍ ଲାଗି ଭୁଲି ଯାଇଥିଲି, ତ ଫିର୍ ସୋର୍ କଲି, ବାପରେ, ସି ତ ମାଖନ୍ ଟିକେ ଅଛେ ଗା, ଏଟା ଆଉ କାଁ କର୍ମି, ଦେଇଦେସି କହେଲି, ଆଉ ଫେର୍ ଆନିକରି ଏଟା କାଟି କରି ଦେଇ ଦଉଛେଁ। ତ ମାଖନ୍‌ଟା ଏନ୍ତେ ବି ଟିକେ ପଛେ ଦେବାର୍ କଥା। ଆଉ ଶାଗ୍‌ଟା ଟିକେ ମାନେ ସିଝିଗଲେ, ଅଧା ଦରବଟିଆ ସିଝିଥିଲେ ଦେବାର୍ କଥା। ପହେଲାନୁ ମାଖନ୍‌କେ ଯଦି ଦେଇଦେଲେ, ମାଖନ୍ଟା ପୁରା ବିଲି ଯିବା, ତ ହେଥିର୍ ଲାଗି। ତ ଏଛେନ୍କା ଇଟା ଠିକ୍ ଲାଗ୍ବା ବି। ଦେଖୁନ୍, ଶାଗ୍ଟା ପୁରା ଅଧା ଦରବଟିଆ ସିଝିଲାନ। ତାର୍ ପରେ ଇନୁ ଏଛେନ୍କା ଦେଇ ଦଉଛେଁ ମାଖନ୍। ଏଥି ଝୁନଗା, ଆଉ ମାନେ ଝୁନଗା କି ଡୁଣକା ହେନ୍ତାଟା ମାନେ ଦେଇଥିଲେ ବି ହେଇଥିତା ସବୁ। ତ ନାଇଁ ଥାଇ ହେ ସବୁ ଝୁନଗା ଝୁନଗି, ତ ହେଥିର୍ ଲାଗି ଯେତ୍କି ଥିଲା ସାମାନ୍ ହେତ୍କି ଥି ରାନ୍ଧି ଦେସିଁ କହେଲି, ଆଉ ଏଟା ରାନ୍ଧି ଦଉଛେଁ। ତ ଦେଖୁନ୍, ମୋର୍ ମାଖନ୍ ଶାଗ୍ଟା କେତେ ବଢ଼ିଆ ପୁରା ମସ୍ତ ସିଝୁଛେ। ତ ମତେ ତ ଭଲ୍ ଲାଗ୍ସି ମାଖନ୍ ଶାଗ୍ ସଗି। ଆପଣମାନକର୍ ଭିତରୁ କିଏ କିଏ ଖାଏସନ୍ ଯେ କମେଣ୍ଟ କରି କରି ବତାବେ। ତ ଇନୁ ଦେଖୁନ୍, ଇଟା ବାଦାମ୍ ନେଇଗଲି ଆଉ ଶୁଖା ମିର୍ଚା ଗୁଟେ, ଆଉ ଇଟା ବାଟିଦେଲି ଗ୍ରାଇଣ୍ଡର୍ ଥି। ଆଜକା ସିଲେ ନି ବାଟିନ। ତାର୍ ପରେ ଇଟା ଲେସୁନ୍ ଆଉ ଶୁଖା ମିର୍ଚା, ଜିରା ଟିକେ ଫୁଟନ୍ ଏଟା ଦେଇକରି ଏଟା ବାଦାମ୍ ଯେନ୍ ବାଟିଥିଲି ଏଟାକେ ଦେଇଦେଲି, ଟିକେ ଭାଜି ହେଲା। ତାର୍ ପରେ ଇଟା ଦେଇଦେଲି ଇଟା ମାଖନ୍ ଶାଗ୍କେ। ତ ମାଖନ୍ ଶାଗ୍ ରେଡି ହେଇଗଲା। ଇନୁ ଆଲୁ ଟିକେ ବି ଭଜା ବନେଇଦେଲି। ତାର୍ ପରେ ଆମେ ଇଟା ବାହାରି ଗଲୁ, ମୋର୍ ଲାଡୁ ଆଉ ମୁଇଁ କରି। ଇଟା ଯିମୁ ଏଛେନ୍ ଅଙ୍ଗନବାଡ଼ିକେ, ସେ ସୁଭଦ୍ରା ଯୋଜନାର ଫର୍ମ ନେଇ, ଆଉ ଦେବା ବେଲେ ଅଣ୍ଡା ଛତୁଆ ବି ନେଇକରି ଆଏମୁ। ତ ଇଟା ଆଘନୁ ବାଏ କହିଦଉଛେ, ଆଜକା ମୋର୍ ଲାଡୁ ବାଏ କହେବାର୍କେ ତ ପଡ଼୍ସି, କହିଦେସି କହିକରି। ତ ଇନୁ ଗଲୁନ, ଇଟା ଦେଖୁନ୍, ବଡ଼ ଖଡ଼ିଆପରାର ଇନୁ ଆମର୍ ଇଟା ଅଙ୍ଗନବାଡ଼ିକେ ପହଞ୍ଚିଛୁଁ। ତ ଇଟା ଦେଖୁନ୍, ଛୁଆମାନେ ଖେଲୁଛନ୍। ତାର୍ ପରେ ଇଟା ଇନର୍ ମାଷ୍ଟ୍ରେନ୍ ଇଟା ଫଟୋ ଯେନ୍ ମାନେ ପାଇଛନ୍ ଇଟା ଫର୍ମକେ, ତାହାକୁ ଡାକିକରି ନେଇଥିଲା ଫଟୋ ଉଠେଇ ଦେବାର୍ ଲାଗି। ତ ମତେ ହେନୁ କହେଲେ ଘିଚି ଦିଅ କହିକରି, ତ ଘିଚିଦେଲି। ତାର୍ ପରେ ହେନୁ ନେଇକରି ଆସ୍ଲୁ ଏଟା, ତ ଫର୍ମକେ ଆମେ ନେଇକରି ଆଇଲୁ। ଆଉ ଇଟା ମାନେ ଅଣ୍ଡା ଛତୁଆକେ ଶୁକ୍ରବାର ଶନିବାର ନେବ କହେଲେ, ତ ଇଟା ପଲେଇ ଆଇଲୁ। ତ ସରକାର ଦଉଛେ ଫ୍ରି ଥି, ଇଟା 50,000 ଟଙ୍କା ଦେବା। ତ 5 ବରଷ୍ ଥି ତ କାଁ ହେଲା ଯେ ମାନେ ତାର୍ ଫାଇଦାକେ ନାଇଁ ଉଠାବେ ସମସ୍ତେ, ହେଥିର୍ ଲାଗି ଏଟା ଯାଉଛନ୍ ଆଉ ଫର୍ମ ମାନେ ଆନୁଛନ୍। ତ ଇଟା ପହଞ୍ଚି ଯାଇଛୁଁ ଦୁକାନ୍କେ। ଆଉ ତାର୍ ପରେ ଦେଖୁନ୍, ଇଟା ଲାଡୁ ମୋର୍ ଇଟା ଖେଲୁଥିଲା ଇନୁ ବସିକରି। ତ ଆମର୍ ଦୁକାନେ ବି ଦେଖୁନ୍, ଖାଲି ଖୋଲା ହେଇଗଲାନ, କେତେ କେତେ କାଁ କାଁ ସାମାନ୍ ମାନେ ବି ଲାଗ୍ବା ଏଛେନ୍କା। ତ ଘାଏକେ ସରି ଯାଉଛେ ସାମାନ୍ ମାନେ, ଆଉ ଆନବାର୍କେ ମାନେ ଟାଇମ୍ ବି ନାଇଁ ହେବାର୍। ତୁଷାରର ଡେଡିକେ କେନ୍ଟା ଆନଲେ କେନ୍ଟା ନାଇଁ, କେନ୍ଟା ଆନଲେ କେନ୍ଟା ନାଇଁ, ଏନ୍ତା ଟାଇପ୍ର ହେଇଯାଉଛେ। ତାର୍ ପରେ ଇଟା ଦେଖୁନ୍, ଦୁକାନୁ ଇଟା ରିଟର୍ନ ଘରକେ ଆସ୍ଲୁ, ଆଉ ଆଏଲା ପରେ ଇଟା ସବ୍ ଖାଇ ଖୁଆ ସାରିଥିଲେ ନ, ଫିର୍ ଇଟା ମାନେ ମୋର୍ ଲାଗି ଇଟା ହିଟେଇଥିଲି ନା, ତ ମାଖନ୍ ଶାଗ୍ ଆଉ ପାତଲଘଣ୍ଟା ଗୁଟେ ପୁଡ଼େଇ କରି ଇଟା ଚିଟକିଛେଁ ଦେଖୁନ୍, ଆଉ ପିଆଜ୍ ନେଇଗଲି, ଆଉ ଇଟା ଖାନା ପିନା ମାନେ ସବୁ ସଏଲା। ତାର୍ ପରେ ଇଟା ଦେଖୁନ୍, ସନ୍ଧ୍ୟା ବେଲର୍ ଭିଡିଓ ଏ। ତ ଲାଡୁକେ ମୁଇଁ ଆଜକା ସେରେଲାକ୍ସ ନାଇଁ ଖୁଆଏଁ, ବିସ୍କୁଟ୍ ଆଉ ଟୋଷ୍ଟ ଖୁଆଇଦେମି ଭାବଲି। ତ ଇଟା ମାନେ ତାର୍ ଯେନ୍ ପିଇସି ଡବା ଗୁରସ୍, ତ ହେଥିର୍ ଚାମଚେ, ସେଥି ଗୁଲି ଦେସି ବିସ୍କୁଟ୍ ଆଉ ଟୋଷ୍ଟ ଥି ଦେଇକରି, ଆଉ ମାନେ ହେନ୍ତେ ଚାମୁଚ୍ ଥି ତାକେ ଖୁଆଇ ଦେସି, ତ ବଢ଼ିଆ ଖାଏସି। ତ ଆନିକରି ଇନ ବିସ୍କୁଟ୍ କେ ଥୁଇଛେଁ, ତ ସେ ତୁଷାର ଖାଏସି ଏନ୍ତା ବିସ୍କୁଟ୍ କେ ପାନି ଥି ବୁଥି କରି ଦେଖିଛେ, ତ ମତେ ପାନି, ପାନି କହେଲା, ପାନି ମାଙ୍ଗଲା। ତ ଆନିକରି ଗିନା ଥି ଟିକେ ଦେଇ ଦେଇଛେଁ, ହେଲେ ତ କେନ୍ତା କରବୁ ଖା କହିକରି ଯେ, ଖାଇବୁ କି କେନ୍ତା କହିକରି ଯେ, ଦେଖୁନ୍ ଖଣେ ଖଣେ ପୁରା କେନ୍ତା ବୁଥି ବୁଥି କରି ସେ ଖାଉଛେ ଯେ। ତାର୍ ପରେ ଇଟା ଯାଇଥିଲା ତୁଷାର ଟିଉସନ୍, ତ ଏଟା ପଇସା ନେଇକରି ଯାଇଥିଲା, ଆଉ ଖାଲି ସିଙ୍ଗଡ଼ା ଖାଏମି ଖାଏମି ହଉଛେ 2 ଦିନ ହେଲାନ ପୁରା। କାଲ୍ ବି ହେନ୍ତା ସେ ବନେଇଥିଲି ହେଟା ଯେନ୍ ଖିରି, ଦଲିଆର, ତ ଖିରି ହେଟା ଖାଏଲା, ଆଉ ସିଙ୍ଗଡ଼ା ଖାଏମି କହୁଥିଲା, ତ କାଲି ଖାଏବୁ କହିକରି ଏଟା ମନା କରିଥିଲି, ମାନେ ବେଶୀ ହେଇଯିବା କହିକରି, ତ ମାନିଥିଲା। ତ ଆଜକା ଦେଖୁନ୍, ଏଟା ସିଙ୍ଗଡ଼ା ଆନିକରି ଯାଇଛେ ହେଟା। ତ ସିଙ୍ଗଡ଼ାଟା ମନା କରସନ୍ ତୁଷାର ଡେଡି, ହେଟା ମଇଦାର ଜିନିଷ୍ ଏ। ଆଉ ତୁଷାରକେ ଆମର୍ ମାନେ ପେଟ୍ ଘା ଘାଚି ଆସି କହେସି, ସିଙ୍ଗଡ଼ା ସିଙ୍ଗଡ଼ି କେନ୍ତା ଖାଇଦେଲେ। ତ ଛୁଆ ଲୋକ୍ ଏ, ମାନେ ନାଇଁ, କେଭେ କେନ୍ତା ତାର୍ ମନ୍ ବୁଝିଥିଲେ ନାଇଁ ହେଲେ, ଏଟା ଯେନ୍ଟା ବୁଝିଥିବା ହେଟା ନ। କେଭେ କେଭେ ଚାଉଲ୍ ବରା ଖାଏସି, ତ ଇଟା ସିଙ୍ଗଡ଼ା ଖାଏମି ଖାଏମି ହଉଛେ, ଇଟା ହେଲାନ ଦିନା ଦୁନ। ତାର୍ ପରେ ଇଟା ଯେତେ ଦେଖୁନ୍, ଖୁରି ଗିନା ମାନେ ଯେତେ ଦୁଇପହରେ ଖାଇଥିଲୁ, ତ ହେଟା ମାନେ ମଜା ମଜି ମୁଇଁ ନାଇଁ କରିଥେଇନ, ତ ମାଜି ଦଉଛେଁ। ଆମର୍ ଖାନା ପିନା ଖାଏବାର୍କେ ସବୁଦିନ ଇଟା 2:30 ନୁ 3 ବଜସି ଦୁଇପହରେ, ତ ଗରମ୍ ବି ଲାଗୁଥିସି, ଆଉ ନିନି ଆମର୍ ହଇରାଣ କରୁଥିସି ଆଇକରି, ମାନେ ସେ ବି ଇନୁ ଠିଆ ହେସି, ତ ଗରମରେ ଥାଉ କହେସି ଛୁଆଟା, ଆଉ ଇମାନେ ବି ଶୁଇସନ୍, ଟିକେ ରେଷ୍ଟ କରସନ୍ ଦୁଇପହରେ, ତ ଡିଷ୍ଟର୍ବ ହେସି, ହେଥିର୍ ଲାଗି ନାଇଁ ମାଜେ। ଆଉ ସନ୍ଧ୍ୟା ବେଲେ ଯେନ୍ ଦିନ ଯଦି ଦୁକାନ୍ ଯିବାର୍ ଥିବା, ହେ ଦିନ ମାନେ ମାଜି ଦେଇଥିସି ଲେଟ୍ ହେବା କହିକରି। ତ ଇନୁ ଦେଖୁନ୍, ଯେତେ ବର୍ତନ ମାନକେ ଇଟା ମାଜି ସାଇଲି, ତାର୍ ପରେ ଧୁଇ ଧୁଆ କରି ଯେତେ ରଖିଦେଲି, ଥାଲି ମାନକେ ଇଟା ଡାଇରେକ୍ଟ ଟାଙ୍ଗି ଦେଲି ନ ଷ୍ଟାଣ୍ଡ ଥି। ଆଉ ଇଟା ନିନିର ଯେ ବୋତଲ ମାନେ ଆମର ଇଟା ଗୁରସ୍ ପିଇଥିଲା ଯେନ୍ ଯୁଡ଼େ ଥିଲା, ତ ହେଟାକେ ଧୁଇଦେଲି, ଆଉ ବାକି ଯେନ୍ଟା ଥିଲା ସକାଲେ ହେଟାକେ ମାନେ ଧୁଇ ଦେଇଥିଲି ନ। ତ ଏଟା ଡେଲି ଧୁଇବାର୍ କେ ପଡ଼୍ସି, ନାଇଁ ହେଲେ ମାନେ ବୋତଲଟା ପୁରା କେନ୍ତା ଗୁଟେ ସେଣ୍ଟ ଦଉଥିସି, ଭଲ୍ ନାଇଁ ଲାଗେ। ତ ସେଥିର୍ ଲାଗି ତ ଇନୁ ଯେତେ ପାଏନ୍ ପିଇବାର୍ ବୋତଲ୍ ମାନେ ବି ପୁରା କେତେଟେ ଥିଲା, ତ ସବୁ ବୋତଲ୍ ମାନକେ ବି ଏଛେନ୍ ଇଟା ଧୁଇ ଧୁଆ ଦେମି। ତ ମାନେ ଡେଲି ଏନ୍ତା ଇଏ କରିଦେଲେ ଠିକ୍ ଲାଗ୍ସି ପାଏନ୍ ପିଆ ବୋତଲ୍ ମାନେ ବି। ତ ଆଜକା ଆଉ ମାନେ ରନ୍ଧା ବଢ଼ା କି ଆଉ କେନ୍ସିଥିର୍ ଆଉ ମାନେ ଭିଡିଓ ନାଇଁ ବନେଇନ। ତ ମାନେ ଟାଇମ୍ ବି ନି ହେଲା ଏନ୍ତା ଆଉ ଭିଡିଓ ବନାବାର୍, ଆଉ ମତେ ପିଆଜ୍ ବି ବାଛବାର୍ ଥିଲା, ତ ହେଥିର୍ ଲାଗି ଆଉ ନାଇଁ ବନେଇନ। ଦେଖୁନ୍ ଇଟା। ତ ସବୁ କାମ୍ ସଇଲାନ, ଇଟା ରାତିର୍ ବଜଲାନ 12, ଆଉ ଲାଡୁ ବି ମୋର୍ ମାନେ ନୁହେଁ ଶୁଏ, ଚେତିଛେ ନ। ଆଉ ଇଟା ଦେଖୁନ୍, ଆଜକା ବି ଏତ୍କି ପୁରା ପିଆଜ୍ ପିଜି ବାଛବାର୍ ଥିଲା, ଇଟା ରାତି ସବୁ ବାଛୁଥିଲି। ତ ଭିଡିଓକେ ଫେର୍ ଇନୁ ଏଣ୍ଡ କର୍ମା, କାଲିକା ଦେଖା ହେମା ଫିର୍ ନେକ୍ସଟ ଭିଡିଓରେ। ତ ଆଜିର ଲାଗି ଏତ୍କି ଫ୍ରେଣ୍ଡସ୍। ମୋର୍ ଭିଡିଓ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଗୁଡ୍ ନାଇଟ୍ ଫିର୍, ଟାଟା, ବାଏ ବାଏ। ରଖୁଛେଁ ଫିର୍, ଇନୁ ଏଣ୍ଡ କରୁଛେଁ।